ନମସ୍କାର, ଜୟ ମା ସମଲେଇ। ତ ଗାଏସ୍, ଆପଣମାନେ କୀର୍ତ୍ତନ ତ ଦେଖିଥିବେ, କୀର୍ତ୍ତନରେ କେନ୍ତି କରି ଡ୍ୟାନ୍ସ କରସନ୍। ଆଜିର୍ ଭିଡ଼ିଓଟା ଗୁଟେ ମୁଇଁ ଦେଖୁଥିନି ଯେ ଟୁକେଲ୍ ଦୁଇଟା କିସ୍ କରାକରି ହଉଛନ୍, ଏନ୍ତି ଡ୍ୟାନ୍ସ କରୁଛନ୍ କୀର୍ତ୍ତନରେ। ଭଗବାନ ନାମକେ ଧରୁଛନ୍ ଆର୍ କିସ୍ କରାକରି ଡ୍ୟାନ୍ସ କରୁଛନ୍। ଆପଣମାନେ ଭିଡ଼ିଓ ଛନେ ଦେଖୁନ୍। ବାଃ, ଏନ୍ତି କୀର୍ତ୍ତନ ଡ୍ୟାନ୍ସ ମୋର୍ ଜୀବନେ କେବେ ନି ଦେଖିଥି। ହରେ କୃଷ୍ଣ ହରେ ରାମ, କୃଷ୍ଣ ବିନା ଭଲ ଲାଗେ ନା, ଓ ରାଧା ବିନା ଭଲ ଲାଗେ ନା, କିସ୍ ବିନା ଭଲ ଲାଗେ ନା। ଏନ୍ତି କଣ୍ଟିନ୍ୟୁ ଚାଲ। ଚାଲ ମା ମାନେ, ଏନ୍ତି କିସ୍ କୁରା କରି ହୋ ତ। ଇଟା ହେଲା କୀର୍ତ୍ତନ କରୁଛ, ଭଗବାନକେ ଅପମାନଟା କରୁଛ ତମେ ବୋ। ଇଟା ତମର ଡ୍ୟାନ୍ସ କେଁ? ଆଁ? ଇ କୀର୍ତ୍ତନରେ ଇ ଡ୍ୟାନ୍ସ କରସନ୍? ମୁଇଁ ବହୁତ ଜାଗାନ ଦେଖିଛେଁ ଡ୍ୟାନ୍ସ ମାନେ ଯେ, ଯେନ୍ଟା କି ନାମ ଧରସନ୍ ଗୁଟେ ଭଗବାନ ସୋର୍ ନାମରେ ଧରସନ୍, ଯେନ୍ଟା କି ହରେ କୃଷ୍ଣ ହରେ ରାମ, ହୋ ହରେ କୃଷ୍ଣ ହରେ ରାମ, ଏନ୍ତି କରି ଧରସନ୍ ହେ। ଆର୍ ତମର ଡ୍ୟାନ୍ସ ମାନେ ଯେନ୍ଟା କରସନ୍ ଲୋକମାନେ ଯେ ହରେ କୃଷ୍ଣ ହରେ ରାମ, ଏନ୍ତି ଡ୍ୟାନ୍ସ କରସନ୍। ମୁଇଁ ତ ଇ ଚୁମା ଚୁମି ଏନ୍ତାରେ ମୁଇଁ କେବେ ନାଇଁ ଦେଖ, ଏଇଟା ଫାର୍ଷ୍ଟ ଟାଇମ୍ ଦେଖୁଛେଁ। ତ ଆଜ୍ଞା ମାନେ, ଆର୍ ଗୁଟେ ଭିଡ଼ିଓ ଦେଖବ ଯେ କୀର୍ତ୍ତନ ନାଚୁଛନ୍ କି ଦେବତା ଆସୁଛେ, ତ ପାଏନ୍ ବୋତଲକେ ଧରି କରି ଦେବତା ଏନ୍ତା ନାଚୁଛନ୍, ଏନ୍ତା ହଲେ ହଲେ, ଏନ୍ତା ଗିଜା ଗିଜିରି ଗିଜା ଗିଜି ଏନ୍ତି କରି ଡ୍ୟାନ୍ସ କରୁଛନ୍। ଭିଡ଼ିଓ ଛନେ ଦେଖନ୍। ମା ମାନେ, ତମେ ଇଟା ବରାତି ଆସିଛ କାଁ, ହେଁ? ତମେ ଇଟା ବରାତି, ଇଟା ତମେ କୀର୍ତ୍ତନ କରୁଛ କି ବରାତି ଆସୁଛ? ମତେ ଛନେ କୁହ ତ, ତମେ ଇଟା କୀର୍ତ୍ତନ କରୁଛ କି ବରାତି ହଉଛ କି ଦେବତା ଆସୁଛେ? ଏନ୍ତା ବି ଡ୍ୟାନ୍ସ ଥିସି କେଁ ପାଏନ୍ ବୋତଲ ଧରି କରି? ମୁଇଁ ତ କେବେ ନି ଦେଖ, ମୋର୍ ଜୀବନେ କେବେ ନି ଦେଖବା ଏନ୍ତା କୀର୍ତ୍ତନ ହୋ। ବା, ମୁଇଁ ଏନ୍ତା ଡ୍ୟାନ୍ସ କେବେ ନି ଦେଖବା, ଇ ପାଏନ୍ ବୋତଲ ଧରି କରି ଦେବତା ଏନ୍ତା ଗିଜା ଗିଜି ଗିଜା, ଏନ୍ତା ଡ୍ୟାନ୍ସ ତ ମୁଇଁ କେନ୍ କୀର୍ତ୍ତନ ନ ନି ଦେଖବା, ତାହେଲେ ଫାର୍ଷ୍ଟ ଟାଇମ୍ ମୁଇଁ ଦେଖୁଛେଁ। ଏନ୍ତି ବି ଡ୍ୟାନ୍ସ କରୁଛନ୍ ଇ ଟୁକେଲ୍ ଦଲ ମାନେ। ଇଟା ହେଲା କଲି ଯୁଗର କୀର୍ତ୍ତନ। ଆପଣମାନେ ଜାନିଥିବେ ରେ, କଲି ଯୁଗର କୀର୍ତ୍ତନ ଦେଖୁଛ, ଦେବତା ଏନ୍ତା ନାଚୁଛନ୍ ପାଏନ୍ ବୋତଲକେ ଧରି କରି, ବୋଲେ କାଣା ଯୁଗଟା ନି ବଦଲିଲାନ କୁହ ତ। ଆଜ୍ଞା ମାନେ, ଆର୍ ଗୁଟେ ଭିଡ଼ିଓ ବି ଦେଖବେ ଯେ ଟୁକେଲ୍ ମାନେ ହଲ୍ ଫାନ୍ଦୁଛନ୍, ହଲ୍, ହଲ୍। ଦି ପଟକେ ବସେଇ ଦେଇଛନ୍ ଟୁକେଲ୍ ମାନେ, ଆର୍ ଗୁଟେ ଟୁକେଲ୍ ହର୍ ହର୍ ତ ତ ତ ତ ବୋଲି ଯାଉଛନ୍। ଭିଡ଼ିଓ ଛନେ ଦେଖନ୍। ବାଃ, ଇଟା କା ଡ୍ୟାନ୍ସ? ଇଟା କା ଡ୍ୟାନ୍ସ? ଆର୍ ଇଟା କାଣା ହଲ୍ ଫାନ୍ଦୁଛ କାଣା? ଇଟା ମାନେ ହଲ୍ ଫାନ୍ଦିଛନ୍। ଇଟା ଡ୍ୟାନ୍ସ ନି କରି ହେବା, ହଲ୍। ଘରେ ହଲ୍ ଫାନ ତୁମ ଜମିନ୍ ନରେ ବେଲେ କି ଇନ କି କୀର୍ତ୍ତନ ଠାନ୍କେ ହଲ୍ ଫାନିଛନ୍। ଏନ୍ତା ବି କୀର୍ତ୍ତନ ଅଛେ ଯେ ମୋର୍ ଜୀବନେ କେବେ ନାଇଁ ଦେଖବା ଆଜ୍ଞା ମାନେ। ଆପଣ ମାନେ ବି କେବେ ନାଇଁ ଦେଖିଥିବେ ଏନ୍ତା କୀର୍ତ୍ତନ ମାନକେ। ଇ ମାନେ କିନି କୀର୍ତ୍ତନ କରୁଛନ୍, ଭଗବାନକେ ଅପମାନ କରୁଛନ୍। ଇ ମାନକେ ଟିକେ ଲାଜ୍ ସରମ୍ ଟିକେ ନାଇଁ ହୋ ଆଜ୍ଞା ମାନେ। ଇମାନକେ ଯଦି ଲାଜ୍ ଟିକେ ଥିତା ବୋଲେ ଏନ୍ତି କୀର୍ତ୍ତନ ଡ୍ୟାନ୍ସ ନାଇଁ କରତେ। ମଦ ସେ ବୋତଲ ଧରି କରି କିନ୍ଦରୁଛନ୍, କିସ୍ କରା କରି ହଉଛନ୍, ହଲ୍ ଫାନ୍ଦୁଛନ୍, ନଙ୍ଗଲ ଧରୁଛନ୍। ଇଟା ଗୁଟେ ଡ୍ୟାନ୍ସ କରସନ୍ କେଁ? ଏ କୀର୍ତ୍ତନ କରୁଛନ୍ କି ଅପେରା କରୁଛନ୍ ହୋ ଇଟା? ହେଁ? ଅପେରା କରୁଛନ୍ ଇଟା। ଇ ମାନକେ ଲାଜ୍ ଜିନିଷଟା କିଛି ନାଇଁ ନ। ଏନ୍ତି କୀର୍ତ୍ତନ ବାଲି ମାନକେ ଧରି କରି ଭାଇ ମାନେ ବୁଲେ ବୁଲେ ପିଟବ। ଇଟା ଭଗବାନ ନାମକେ ଧରୁଛନ୍ କି କାଣା କରୁଛନ୍ ଇଟା? ହେଁ? କିସ୍ କରା ଚାଲୁଛେ ମା, ଏଡ଼େ କିସ୍ କରା ତମର ଡ୍ୟାନ୍ସରେ, ଏଡ଼େ ହଲ୍ ଫାନା ତମର ଡ୍ୟାନ୍ସରେ, ଏଡ଼େ ବୋତଲ ଧରି କରି ଦେବତା ଏନ୍ତା ନାଚବାର ତମର ଡ୍ୟାନ୍ସରେ। ପୁଆ, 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 ପାରି ନି ହୁଏ ତୁମକେ ରେ, ଏନ୍ତେ ଏଡ଼େ ବୁଡ଼ା ଡ୍ୟାନ୍ସ କରୁଛ ତୁମକେ ଯେ। ମା, ମା ହବ ତମେ ଏଖା ଡ୍ୟାନ୍ସ କରୁଛ ନ। ଟିକେ ଛି, ଛି, ଛି। ଲାଜ୍ ଜିନିଷଟା ତମନ ନେଇନ ରେ, ହିନସ୍ତିଆନ ମାନେ ଡ୍ୟାନ୍ସ କରୁଛ। ତ ଆଜ୍ଞା ମାନେ, ଭିଡ଼ିଓରେ ଯଦି ଆପଣମାନକେ ଯଦି ପସନ୍ଦଟା ଲାଗ୍ବା, ତ ଲାଇକ୍, ସେୟାର, କମେଣ୍ଟ ନିହାତି କରବେ।